ହେଲୋ, ହାଏ, ଜୁହାର। ଇଟା ନା ଆଜି ଆମେ ବାହାରିନୁ ଇନେ ଥିବାର ନେହେରୁ ଜୁଲୋଜିକାଲ ପାର୍କ, ଯେନ୍ଟା ହଉଛେ କି ମିନି ନନ୍ଦନକାନନ। ମିନି ନନ୍ଦନକାନନ ବଏଲେ ମୁଇଁ ଯେତେବେଲେ ଭୁବନେଶ୍ୱରରେ ରହୁଥିନି ଆଉ ପଢୁଥିନି, ସେତେବେଲେ ଘାଏ ମୁଇଁ ଯାଇଥିନି। ତ ଆମର୍ ଓଡ଼ିଶାର ନନ୍ଦନକାନନ ଯେତେ ବଡ଼୍ ଅଛେ, ଇଟା ଛୋଟ୍ ହି ଅଛେ। ଆଉ ମୋର୍ ନିନି ଏବେ ବଡ଼୍ ହେଲାନ ବଏଲେ ତାହାକେ ଟିକେ ସବୁ ଜିନିଷ୍ର ଇଣ୍ଟ୍ରୋଡ୍ୟୁସ୍ କରାବାର୍ ଅଛେ। ତ ସେଥିର୍ କାଜେ ଦେଖବା ଇ ସବୁ ଆନିମଲ୍ ବୋଲି ଆମେ ଇଟା ଆନିଛୁଁ। ଆଉ ନା ପୁଚୁକେ ବହୁତ ଦିନ ପରେ ଇଟା ଅଫ୍ ମିଲିଛେ ଫୁଲ୍ ଡେର ବଏଲେ ଟିକେ ଛାଡ଼ମୁ କେଁ ବୁଲି ବୁଲା ନି ଆସଲେ ହେବା। ଆଉ ଯେତେବେଲେ ବି ଗଲେ ଆମେ ଇଭିନିଂ ଟାଇମ୍ରେ ଯାଏସୁଁ, ନାହେଲେ ମର୍ଣ୍ଣିଂ ଟାଇମ୍ରେ। ଗୁଟେ ଟାଇମ୍ ତ ଡ୍ୟୁଟି ନିହାତି କରବାର୍କେ ପଡ଼୍ସି ନା, ସେଥିର୍ କାଜେ। ଯେନ୍କେ ବି ଗଲେ ମୋର୍ ମମିର ବଦମାସି ତ ନାଇଁ ଛାଡ଼େ। ସ୍କୁଲ ଛୁଆମାନେ ଇନେକେ ଆସିଥିଲେ ଆଉ ବହୁତ ଭିଡ଼୍ ବି ଥିଲା। ତାପରେ ପାର୍କ ବି ଅଛେ ନା, ତ ଏଇଟା ଟିକେ ଆମେ ଫ୍ୟାମିଲି ଟାଇମ୍ ସ୍ପେଣ୍ଡ କରବାର୍କେ ଟାଇମ୍ ପେନୁ।